କି ମିଡିଆରେ ଆପଣ ଦେଖୁଥିବେ, ବରହାଗୁଡ଼ା ଗାଁରେ ହେଇଛେ ଟ୍ରାନ୍ସଫର୍ମର ଚୋରି। ଆସୁନ୍ ପଚରାମା ଗାଁ ବାଲେ ଏଥିର୍ କାଏଁ ପ୍ରତିକ୍ରିୟା ଦଉଛନ୍। ମୋର୍ ନାଁ ସୁଦାମ ଦାସ ଆଉ ବରହାଗୁଡ଼ା, ମୋର୍ ଗାଁଟା ବରହାଗୁଡ଼ା। କଣ କାଣା ହେଇଛେ କଣ? ଆଜ୍ଞା ଦେଖୁନ୍, ଗଲା ରାତି ଇଟା ଆମର୍ ଗାଁରେ ଗୁଟେ ପ୍ରୋଗ୍ରାମ ହଉଥିଲା, ପାୟଣ ପ୍ରୋଗ୍ରାମ ହଉଥିଲା। ଆମର୍ ଗାଁର ସମସ୍ତେ ସେନ ଆମେ ପାୟଣ ପ୍ରୋଗ୍ରାମରେ ଥିଲୁ, ଆମେ ଦେଖା ଦୁଖି କରୁଥିଲୁ ସେନ। ଆଉ ଆପଣ ଦେଖିପାରୁଥିବେ ଆଜ୍ଞା, ଏଇଟା ଗୋଟେ ଟ୍ରାନ୍ସଫର୍ମର ବସିଛେ, ଏଇଟା ଦେଖିପାରୁଥିବେ। ଆର୍ ଏଇ ଟ୍ରାନ୍ସଫର୍ମରରେ କିଛି ନା ବି 150ଟା ପରିବାର ଆମେ ନିର୍ଭର କରସୁଁ। ଆମର୍ ସହରାପଡ଼ାର ସମସ୍ତେ ଆର୍ ମେହେରପଡ଼ାର ସମସ୍ତେ ଭାଇମାନେ, ଏଇନୁ 150ଟା ପରିବାର ଏଇ ଟ୍ରାନ୍ସଫର୍ମର ନିର୍ଭର କରସୁଁ। ତାପରେ ଦେଖୁନ୍ ଆଜ୍ଞା, ଗାଁରେ ଗୁଟେ ପ୍ରୋଗ୍ରାମଟେ ହଉଛେ, ତାପରେ ଦେଖୁନ୍ ଷ୍ଟ୍ରିଟ୍ ଲାଇଟ୍ ମାନେ ଲାଗିଛେ, ଦେଖୁନ୍ ଚାଷୀମାନଙ୍କର ଧାନ୍ ମାନେ ଅଛି, ଆର୍ ପୁରା ରୋଡ ସ୍ତରରେ ଦେଖୁନ୍, NH ସ୍ତରରେ। ଆର୍ ଇ ଜାଗାରେ ଦେଖୁନ୍, କାଲି ରାତି ଆସିକରି କିଛି ନା ବି 1:30, 2, 2:30 ବଜେ ଆଡ଼କେ ଏମାନେ ସେ ଗୋଟେ ରାସ୍ତାଟେ କରିଛନ୍ ଆର୍ ଯାଇଛନ୍, ଆର୍ ଟ୍ରାନ୍ସଫର୍ମରଟା ଖୋଲି ଦେଇଛନ୍ ଆଜ୍ଞା, ଲାଇନ୍‌କେ ବନ୍ଦ କରିକି ଖୋଲି ଦେଇଛନ୍। ଆଉ ସେନ ତେଲ୍ ଫେଲ୍ ସବୁ କାଢ଼ି ଦେଇଛନ୍, ଆର୍ ଭିତର ଯେନ୍ ମାନେ ଯେନ୍ ତମା ମାନେ ଯେନ୍ ବସ୍ତୁଟା ଅଛି, ସେଟାକେ ଖୋଲିକରି କଏଲ୍ ମାନେ ସବୁ ନେଇଯାଇଛନ୍। କିନ୍ତୁ ଇନୁ ଗୁଟେ ପ୍ରଶ୍ନବାଚୀ ସୃଷ୍ଟି ହଉଛେ ଆଜ୍ଞା, ଦେଖିପାରୁଥିବେ ଆପଣ ଯେ ଇନୁ ମାତ୍ର 100 ମିଟର ଡିଷ୍ଟାନ୍ସରେ ଆମର ଥାନାଟା ଅଛି ଆଜ୍ଞା। ଆଉ ଇଟା ଆଜ୍ ଖାଲି ନୁହେଁ ସେ ଆଜ୍ଞା, ବିଗତ ମାନେ ଇଟା ଚାର୍ ପାଞ୍ଚଟା ଘଟଣା ଏନ୍ତା ହେଲାନ। ଥାନାର ପଛାଡ଼େ ଆଜ୍ଞା ଆମର ଚାଷୀ ଭାଇମାନଙ୍କର ଦୁଇଟା ପାୱାର ଟିଲର ବି ଚୋରି ହେଲାନ। ତାପରେ ବହୁତ ମାନେ ଜିନିଷ ପତ୍ର ବି ଚୋରି ହରି ହଉଛେ, ଡକାୟତି ହଉଛେ। ଇଟା ଦେଖିପାରୁଥିବେ, ଇଟା ଗୁଟେ ବଡ଼, ଆମେ ଏନ୍ତା ଘଟଣା କେବେ ନାଇଁ, ଟ୍ରାନ୍ସଫର୍ମର ଚୋରା ଇଟା ଆମର ଗାଁ ଇଟା ପହଲା ହେଇଛେ, ଇଟା ବି ଏନ୍ତା ହେଲାନ। ତ ମୁଇଁ ଆପଣମାନଙ୍କର ମାଧ୍ୟମରେ, ଦେଖିପାରୁଥିବେ, ଖରା ମାସଟି ଆଜ୍ଞା, ଫେରି ଆମର ସବୁ ସମସ୍ତେ ମାନେ ଛୁଆମାନେ ପଢୁଛନ୍, ଘରେ ରହୁଛନ୍, ବହୁତ ମାନେ ଆମେ ସଫର ହେମୁ ଇଟା। ତ ମୁଇଁ ଆପଣମାନଙ୍କର ମାଧ୍ୟମରେ ନିବେଦନ କରମି ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟକେ, ଯେ ସେମାନେ ଆସିକରି ଇଟାର ବହୁତ ଜଲ୍ଦି ବିହିତ ପଦକ୍ଷେପ ନେଇକରି ଟ୍ରାନ୍ସଫର୍ମରଟା ଲଗୁନ୍। ଆଉ ଗୁଟେ କଥା, ଆପଣମାନଙ୍କର ମାଧ୍ୟମରେ ମୁଇଁ ପୋଲିସ ପ୍ରଶାସନକେ ବି ନିବେଦନ କରମି ଯେ ରାତି ସେ ବହୁତ କଡ଼ା ଷ୍ଟ୍ରିକ୍ଟଲି ତାମାନେ ପେଟ୍ରୋଲିଂ ବ୍ୟବସ୍ଥା କରୁନ୍। ଇଟା ଗୁଟେ ବହୁତ ଲଜ୍ଜାଜନକ ଘଟଣା ହେ, ଯେନ୍ଟା କି ତାମାନେ ଆଗକେ ଆମକୁ ବହୁତ ଇଟା ହେବାର୍କେ ପଡ଼ବା। ଆଉ ଚୋରି ହାରି ବହୁତ ଆମର ଏଇ ଏରିଆନୁ ବହୁତ ବଢ଼ିଗଲାନ, ଥାନା ସାମ୍ନାରେ ବି ଚୋରି ହାରି ବହୁତ ବଢ଼ିଗଲାନ। ଆଜ୍ଞା, ମୋର୍ ନାଁ ସୁରେନ୍ଦ୍ର କୁମାର ସାହୁ, ବରହାଗୁଡ଼ା ସହରାପଡ଼ାର ବାସିନ୍ଦା ହେ। ଓ ଆମର୍ ଇନୁ NH ସ୍ତରେ ଆମର୍ ତାମାନେ ରୋଡ ପଏଣ୍ଟ ସବୁବେଲେ ଯା ଆସ ହଉଛନ୍ ଲୋକ୍। ଓ ଇ ଜାଗାରେ ଫେର୍ ଟ୍ରାନ୍ସଫର୍ମର ରୋଡ ପଏଣ୍ଟରେ ବସିଛେ। ଆମେ ଯେହେତୁ 200ରୁ 250 ଲୋକ୍ ଇନୁ ପରିବାର ରହୁଛୁଁ ଆମେ। ଆଉ ଇଠାନେ ଯଦି ଚୁରି ହଉଛେ, ଥାନା ଫେର୍ ପାଖେ ଅଛେ, ଆଉ ଚୁରି ହଉଛେ ବେଲେ ଭିତରେ ଆଉ ଠାନେ ମାନେ କାଣା ନାଇଁ ହେବାର୍ ତାମାନେ। ବେଲେ ଇନୁ ଆମର୍ ଥାନା ଅଛେ, ପବ୍ଲିକ୍ ସବୁବେଲେ ଇଟା ହଉଛନ୍। ଇନୁ ଯଦି ତାମାନେ ଚୁରି ହେଇଯିବ, ଆମର୍ ଚୁରି ହେବାର୍ ନେ ବହୁତ ଆମର୍ ଅସୁବିଧା ମାନେ ହଉଛେ। ଆଉ ଇହାଦେ ଦେଖୁନ୍ ଖରା ଟାଇମ୍ ଏ, ଇହାଦେ ଘର୍ ମାନକୁ ତ ହେନ୍ତେ ରହି ନାଇଁ ହେବାର୍ ବିନା ଲାଇନ୍‌ରେ। ଆଉ ଛୁଆମାନଙ୍କର ପଢ଼ାପଢ଼ିରେ ବହୁତ ଅସୁବିଧା ହେ। ତାରେ ପାନୀୟ ଜଲର ଆମର୍ ଗାଁରେ ଏକ୍ଚୁଆଲି ସୁବିଧା ନାଇଁ। ଯେନ୍ ବୋରିଂ ଫୋରିଂ ମାନକୁ ଇଟା, ସେଥିରେ ଲାଇନ୍ ନାଇଁ ହେଲା, ସେଥିରେ ଅଟୋମେଟିକ୍ ପାନି ଲାଗି ବି ବହୁତ ଗୁଲା ହେମୁ, ଇଲେକ୍ଟ୍ରିକ୍ କରେଣ୍ଟ ଲାଗି ବି ବହୁତ ଗୁଲଗୁଲା ହଉଛେ। ହେଥିର୍ ଲାଗି ଜଲ୍ଦି ଟିକେ ଆମର୍ ଇଟା ଯଦି ସୁବିଧା ଆମର୍ କଲେ ଆମେ ଯେହେତୁ ଖରା ମାସ, ହଁ। ଦିନେ ଏହା ଧାନ କାଟର ସିଜନ, ଇହାଦେ କେନ୍ତା କରବେ ଏଟା? ଏହା ତ ଆମେ ବହୁତ ଗୁଲଗୁଲା ହେବାରେ ପଡ଼ବା। ସାଙ୍ଗେ ସାଙ୍ଗେ ଆମକୁ ଯଦି ଲାଇନ୍ ନା ଦେଲେ ଆମର ବହୁତ ଅସୁବିଧା ମାନେ ହେବା। ଏଇଟା କେତେ ଘଟଣା ହେଇଥିବା? ଇଟା ଆମର ଅନୁମାନେ 1ରୁ 2 ବଜେ ଭିତରେ ହେଇଛେ। କାଣା ସନ୍ଦେହ ଅଛି କି ପିଲା ଯୋଡ଼େ ସେ ପାଞ୍ଚ ପ୍ରକାର? ହଁ, ଇଟା ତ ତିନ୍ ଚାରି ଜଣ ହେଲା ଆଜ୍ଞା, ଜଣେ କରି ନା ପାରେ ଇଟା। ଆଉ ସୋଚ୍ ତ ପବ୍ଲିକ୍, ସୋଚ୍ ଜଣେ ଇଟା ଟ୍ରାନ୍ସଫର୍ମର ଇଟା କରି ନା ପାରେ, ଯେନ୍ ମାନେ ଫିଟିଂ ବୁନା କରୁଛନ୍, ସେମାନେ ହିଁ ଇଟା ଜାନଲା ଲୋକ୍ ନାଇଁ ପାରେ। ବେଲେ କାଣା ଆଉ ଦାବି କାଣା କରୁଛୁ ଇହାଦେ? ଦାବି ବେଲେ ଆମକୁ ଆଜି ସାଙ୍ଗେ ସାଙ୍ଗେ ଇଟା ଟ୍ରାନ୍ସଫର୍ମର ଆମକୁ ଦିଆଯାଉଛେ, ଆମେ ଇଟା କିଛି ଗୁଟେ ସୁବିଧା ରହିପାରମୁ, ନା ତ ପାନି ବି ନାଇଁ, ଲାଇନ୍ ବି ନାଇଁ, ଦୁଇଟା ନାଇଁ ହେଲା ତ ଦୁନିଆନ ମନୁଷ୍ ଚଲି ନା ପାରମୁ। ବେଲେ ଚାଷୀ ମାନଙ୍କର ବି ଇଟା ଅଛେ ସବୁ। ବେଲେ ଲାଇଟ୍ ଫାଇଟ୍ ନାଇଁ ଜଲା, ଇ ଧାନ ବି ଚୁରି ହେବା, ଆଉ କାଣା ବି ଚୁରି ହେବା, ଲାଇନ୍ ନାଇଁ ଥିଲେ। ଜଲ୍ଦି ଲାଗୁ କରୁଛନ୍ ଦାବି ତ? ହଁ। ଜଲ୍ଦି ଆମକୁ ଇଟା ଆମେ ସମସ୍ତେ ଦାବି କରୁଛୁ, ଜଲ୍ଦି ଆମର ଟ୍ରାନ୍ସଫର୍ମରଟା ବସଲେ।